ମା ଗୋ, ବାପା ଗୋ, ମତେ କୁକୁର ଛୁଆ ପଟେ ଯେନ୍ତା ହେଲେ ବି ଘେନି ଦିଅ ନି ଯେ ଗୋ। ନାଇଁ ରେ ବେଟା, ଏଥର ଲାଗ ଉଧାର କୁତୁଟେ ଲାଗିଛୁ, ଆର ବର୍ଷ ଘିନିଦେମୁ ନ ପଟେ। ତୋର ମା ରାଇଟ୍ କହେଲା ରେ ବେଟା। କେନ୍ ହାଏ ରେ? କାନା ବେଟା, କାଁ କରବାର୍ କେ ମୁହଁ ଫୁଲେଇ କରି ବସିଛୁ? ଦାଁତ୍ରି ଖଜା ଆନିଦେମି କେ, ଖାବୁ ଗୁଟେ? Hello, hello. ମତେ କୁକୁର ଛୁଆ ପଟେ ଘିନି ଦିଅ ଗୋ। ଲୋ, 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 ତମେ ମୋର୍ ଲାଗି ଘିନି ଦେଇ ପାରବ, ତମେ ତାନ୍ତ୍ରିକ ପରେ। ନାଇଁ, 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 ନାଇଁ ରେ ବେଟା, ତୋର ମା ମନ ଲଢ଼େଇ ଲାଗବା। ଆଟା ଦେଖ ରେ ବେଟା। ମୁଇଁ ଆବୋ ତମର ଲାଗି ସାମାନଟେ ଆନିଛେଁ। ଇ ସାମାନ ଆନିଛେଁ ବୋଲୁଥିନି। କୁକୁର ଛୁଆ! କେତେ ଟଙ୍କା ହେଲା ଗୋ? ପଇସା ପତର ବଡ଼ କଥା ନି ସେ, ହେଲେ ଟଙ୍କା 150 ଦେବ ଜିଓ ରିଚାର୍ଜ ଟେ କରମି ହେଲେ। ବାପା ଗୋ, ବଢ଼ିଆ ଲାଗୁଛେ ଗୋ। ଏକ ନମ୍ବର ଲାଗବା ବେଟା, ଖାଲି ଗୁଟେ କଥା ଧ୍ୟାନ ରଖିଥିବୁ, ଇ କାହାକେ ଚାବି ଚୁବା ନି ଦେବାନ। ଆର୍ ଇ ପୁହ କରେଣ୍ଟ 12 ବାଜବା କି ହୁଲ ହୁଲେ ଦେବାରେ ବହୁ କରସି ସଲଟା। ଇ ବୁଆ, କାଣା ହେଲା ରେ? ମୋର୍ ଝୁରି ଶୁଖିଥିନି ହେନ। ଠିକ୍ ଅଛେ ସିନା ମୁଇଁ ବେଟା, ମୁଇଁ ଯାଉଛେଁ ନା।